ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ତ ସକାଲୁ ଆଜି ମତେ ଟାଙ୍କି ସଫା କରବାର ଅଛେ। ବହୁତ ଦିନ ହେଲା ମୁଇଁ ଟାଙ୍କି ସଫା ନାଇଁ କରବାର, ତ ସେଥିର୍ ଲାଗି ଛୋଟ ଛୋଟ ଘୁଲି ମାନେ ହେଇଯାଇଛେ। ତ ସେଥିର୍ ଲାଗି ଆଜି ମୁଇଁ ବ୍ରସ୍‌ରେ ରେତି ରେତି ସଫା କରମି ପୁରା ଟାଙ୍କି ଯାକକେ, ଜାନିଛ କିନି। ତ ନଦୀର୍ ପାଏନ୍ କିନି ଆଜ୍ ଜଲ୍ଦି ଆସ୍ଲା, ବାକି ଦିନେ କିନି 7 ବଜେ ଆଏସି, ଆଜ୍ 6:30 ବଜାରୁ ଆସିଛେ। ଇଆଡ଼େ ମୁଇଁ ଉଠିଛେଁ ବେଲକେ କିନି ଇଆଡ଼େ ନଦୀର୍ ପାଏନ୍ ହାଜର। କାରଣ ମୋର୍ ବୁଆ ଘରତି 4 ବଜାରୁ ଉଠୁଥିଲେ କାଁ ହେଲା, ମୋର୍ ଶାଶ୍ ଘରତି ମୁଇଁ 6-7 ବଜେ ତକ୍ ବି ଶୁଇସି, ମତେ କହେବାର୍ ଲୋକ୍ କିଏ ନାଇଁ ନା। ତ ହେଥିର୍ ଲାଗି କେତେ ସୁଖ୍ ଦେଖ। କାରଣ ଏକ୍ଚୁଆଲି ଆମର୍ ଗାଁ କିନି, ଆମର୍ ପଡ଼ାଟା ହଉଛେ ଗାଁ ବାହାରେ। ତ ହେଥିର୍ ଲାଗି କିନି କିଏ ଗୁଟେ ବି ନାଇଁ କହେ ଯେ ଏତ୍କି ଲେଟ୍। ଆର୍ ସେଥି ଫେର୍ ଜାନିଛ କିନି, ଖାସ୍ କଥା ଇଟା ଯେ କିନି ଗଲି ଭିତରେ ଆମର୍ ଘର୍। ତ ରାସ୍ତାରେ ହେଲେ ବି ଏଛନ୍ ଉଠିକରି ଉଜଉଛୁ ତୁଇ ଘର୍ ଦୁଆର୍, ତତେ ଲାଜ୍ ଲାଗବାର୍ କଥା ବୋଲିକରି କିଏ ବି କହିଦେତା, ଲେକିନ୍ ଆମର୍ ତ ଘର୍ ଭିତରେ ଅଛେ। ତ ଆମେ ଯେତେବେଲେ ଉଠିକରି ଘର୍ ଉଜାଲେ ବି କିଏ ଆମକେ ନାଇଁ କହେ, କିଏ ଦେଖା ନାଇଁ ପାଏ ତ କିଏ କାଣା କହେବା, ହେ କିନି? ଯେତେବେଲେ ଉଜାହ, ଯେତେବେଲେ ଯାହା କର, ତ ମୁଇଁ ହେଥିର୍ ଲାଗି କିନି 6:30 ବଜେ ତକ୍ ବି ଆରାମସେ ଶୁଇ ପକାସିଁ। ଏକ୍ଚୁଆଲି 6:30 ବଜେ ତକ୍ ନାଇଁ ଶୁଏଁ ବୋଲ ତ, ସିରିୟସଲି କଥାଟେ କହେମି ବେଲେ। ସକାଲୁ ଉଠିକରି ମୋବାଇଲ୍ ଦେଖ୍ସି, ସେଟା ବି ମୋବାଇଲ୍‌ରେ କିନି ମୋର୍ ପାଖେ ତ ସବୁ ବହି ହେ ନାଇଁ, ଘିନି ପାରବାର୍ ନାଇଁ, ତ ମୁଇଁ କିନି ସବୁ କିନି ଭିଡ଼ିଓ ମାନେ ଦେଖି ଦେଖି କରି ରେକର୍ଡ଼ିଂ କରି କରି ରଖିଥିସି। ଆର୍ ସେଟାକେ ଆରାମସେ ସକାଲେ ରେକର୍ଡ଼ିଂ କରସି, ସନ୍ଧ୍ୟାରେ ସେଟାକେ ପଢ଼୍ସି। ସବୁବେଲେ ଡାଟା ନାଇଁ ରହେ, ଲେକିନ୍ ଯେତେବେଲେ ଡାଟା ରହୁଛେ ସେତେବେଲେ ଦେଖି ପକେଇଥିବାର୍ କଥା, ହେନ୍ତା ଭାବି କରି ବୋଲ ତ। ଆରୁ ଶୁନ୍ଲାଟା ବେଶୀ କରି ମନେ ରହେସି। ଯାଣା ବି ହଉ, ଗୀତ ହଉ, ବହି ହଉ କି ଯାହାର କଥା ବି ହଉ, ଆମେ ଶୁନ୍ଲାଟା ବେଶୀ କରି ମନେ ରଖ୍ସୁଁ। ତ ଦେଖ, ୟୁଟ୍ୟୁବ୍‌ରେ କିନି ବାର୍ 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 ଚଲେଇ କରି ତ ଦେଖ୍ବ ବେଲେ କିନି ଡାଟା ସରବା। ତ ହେଥିର୍ ଲାଗି ରେକର୍ଡ଼ିଂ କରି କରି ରଖିଥିସି, ଆର୍ ଫିର୍ ବାର୍ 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 ଚଲେଇ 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 ଦେଖୁଥିସି। ତ ସେଟା ଗୁଟେ କଥା ଏ। ତ ଚାଲିଛେ ହେନ୍ତା ଜୀବନ ଯାପନ ଆମର୍। ତ ହେଥିର୍ ଲାଗି 6:30 ବଜେ ବାହାରିସି, ଆରୁ ମତେ କିଏ ବି କିଛି ନାଇଁ କହନ୍, ମା ବି କିଛି ନାଇଁ କହନ୍। କହେସନ୍ ଯେ କିନି ସେ ତ ପଢୁଛେ, ଆରୁ ତାହାକେ କାଁ ଯେ ଡିଷ୍ଟର୍ବ କରମି ବୋଲିକରି ବୋଲ ତ। ତ ଇନ ତାରପରେ କିନି ହାରି ଥକି ହାରି ଥକି କରି ମୁଇଁ କିନି ଏନ୍ତା ମାନେ ସାଇର୍ ଦେନି, ଧୁଇ କରି ମାନେ ବ୍ରସ୍‌ରେ ରେତି ଦେଲି, ତାପରେ ଧୁଇ ବି ଦେଲି। ଆର୍ ଏତ୍କି ଟାଇମ୍‌ରେ ଇଟା କେନର୍ ଗୁଟେ କଥା ହଉଥିଲି, ମତେ ହେତ୍କି ମନେ ନାଇଁ ପଡ଼ବାର୍। ତ ଭିଡ଼ିଓ ଯଦି ଆପଣମାନେ ଦେଖୁଛନ୍, ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ନାଇଁ ପାସରିବେ। ଯେନ୍ ଦିନ କି ଟାଙ୍କି ସଫା କଲେ ବହୁତ ଟାଇମ୍ ଲାଗ୍ସି ବୋଲ ତ, ଏନ୍ତା ପାଏନ୍ ଭରବାର୍ ଲାଗି, ତ ହେଥିର୍ ଲାଗି ଇନି ମୁଇଁ ତାପରେ ପହଲା ଗାଧି ପକାଲି, ତାପରେ ଟାଙ୍କିରେ ପାଇପ୍‌କେ ଝପେଇ ଦେଲି। ଆର୍ ଆସ୍ଲି ବୋଲ ତ ଯେତେବେଲେ ତକ୍ ବି ସେନ ପାଏନ୍ ଭର୍ତ୍ତି ହେବା ବୋଲିକରି, ତାପରେ ଇନ ମୁଇଁ ଟିକା ପାଉଡର୍ ଟିକେ ଲଗେଇ ପକାସିଁ। ଶୀତ୍ ମାସେ କିନି ହେନ୍ତା ବି କ୍ରିମ୍ ପାଉଡର୍ ଟିକେ ଭଲ୍ ନାଇଁ ଲାଗେ, ଲେକିନ୍ ବାଦଲ୍ ବାଦଲ୍ ପାଗ୍ କରୁଛି ବେଲକେ କିନି କ୍ରିମ୍ ଟିକେ ଲଗାଲେ ଭଲ୍ ଲାଗ୍ବା। କ୍ରିମ୍ ତ ଭଲ୍ ଲାଗ୍ସି, ଲେକିନ୍ ପାଉଡର୍ କିନି ଲଗେଇଦେବ ବୋଲେ ମୁହଁ ପୁରା ଛାର୍ ମାରଲା ବାଗି ଦିଶସି। ତ 2 ଦିନ ମୁଇଁ ଭଲସେ କିନି ରେଡ଼ି ବି ନାଇଁ ହେବାର୍, ତ ମୋର୍ ଓଠ୍ ପୁରା ମାନେ କା'ନ ମତେ କିନି ଲିପଷ୍ଟିକ୍ ଲଗାବାର୍‌କେ ବହୁତ ପସନ୍ଦ ଲାଗ୍ସି, ତ ହେଥିର୍ ଲାଗି କହୁଛେଁ। ତ ଫାଇନାଲି ଇନ ରେଡ଼ି ହେଇଗଲି। ଚାଲନ୍ ଫିର୍ ଚାହା ପାଏନ୍ ଟିକେ ବନାମା। ଆରୁ ସବୁବେଲେ କାଣା ଗୁଟେ ଗୁନଗୁନ୍ ଗୁନଗୁନ୍ ହଉଥିସି ମୁଇଁ, ଆର୍ କାଣା କରମି କହ। ଟୁଣ୍ ଯଦି ଚମଡ଼ାଟା ବୋଲିକରି ଯଦି ପ୍ଲାଷ୍ଟିକ୍ ରହେଲେ କିନି ଫାଟି ଯାଇ ସାରତା ନା। ମୋବାଇଲରେ କଥା ହଉଥିମି, ଯଦି ମୋବାଇଲରେ କଥା ନାଇଁ ହେମି ତ ୟୁଟ୍ୟୁବରେ କଥା ହେମି, ୟୁଟ୍ୟୁବରେ ଯଦି କଥା ନାଇଁ ହେମି, ମନକେ ମନ, ମନକେ ମନ, ମନକେ ମନ କଥା ହେଇ ପକାସି। ତ ଆୟୁ କିନି ସକାଲୁ ଚାହା ବନାଲା, ଦୁଇ ଲୋକ୍ ଚାହା ପିଇ ସାରଲେ ନା ବ୍ରେଡ୍ ସାଙ୍ଗେ। ବସ୍ ଖାଲି ମୁଇଁ ଚାହା ପିଇବାର୍ ବାକି ଅଛେ, ହେଥିର୍ ଲାଗି ପହେଲା ଗ୍ୟାସ୍ ପତରକେ ପୁଛିଦେଲି। ସକାଲୁ ମୁଇଁ ଚାହା ନାଇଁ ବନାଏ, ଗାଧଲା ପରେ ହିଁ ବନାସି। ଯେବେ ବି ବନାସି, ଆୟୁ ବନାସି, ଯଦି ସକାଲୁ ବନା ହେବା ବେଲେ। ତ ଆଜି ଫିର୍ କାଣା ଟିକେ ବନାବାର୍ ଅଛି କାଏଁ? ତ ଏଜ୍ କିନି ମତେ ଲାଗୁଛେ ଭୁଜା ଭାଜ୍ମି, କାରଣ ଆୟୁ କହୁଥିଲା ମା ଗୋ ଭୁଜା ଦୁରା ଭାଜ୍ବୁ ବୋଲିକରି, ଅଂଶିକା ବି କହୁଥିଲା ଭୁଜା ଭାଜ୍ମା ବୋଲି। ତ ମୁଇଁ ଭାବଲି ଭୁଜା ଦୁରା ଭାଜି ହିଁ ପକାସି। ତ ଚାଲନ୍ ଫିର୍ ଭୁଜା ଦୁରା ଭାଜି କରି ଚାହା ପିଇମା। ଆରୁ ବାଦଲ୍ ବାଦଲ୍ ପାଗ୍ ହେଇଛି ବେଲକେ ଆର୍ କାଣା କହୁଛନ୍? ତ ଇ ଟାଇମ୍‌ରେ କିନି ପକୋଡ଼ି ବନେଇକରି ଖାଇବାର୍ କଥା, ଲେକିନ୍ କାଁ କରବ, ପକୋଡ଼ି ନି ବନା ହେନା, ତେଲ୍ ସରିଯିବା। ସେ ଲକ୍ଷ୍ମୀ ପୂଜା ବି ତ ଆସୁଛି, ଯଦି ଲକ୍ଷ୍ମୀ ପୂଜା ହେବା ବେଲେ ଫିର୍ କାଣା ଗୁଟେ ଫିର୍ ବନାବ ବେଲେ। ଦେଖ, ଆମର୍ ଗାଁରେ ଲକ୍ଷ୍ମୀ ପୂଜା ହେବା ବେଲେ କିନି, ଘରର୍ ଲକ୍ଷ୍ମୀ ପୂଜା କଥା ନାଇଁ କହେବାର୍। ତ ମତେ କାଣା ଲାଗ୍ସି ଜାନିଛ କିନି, ଯଦି ବାହାରୁ ଘିନି କରି ହେଟା ବି ଜାନିଛ 800 ଟଙ୍କା ଚାନ୍ଦା ବୋଲୁଛନ୍। ମୁଇଁ ତ ସେଟା ଶୁନିକରି ଇଆଡ଼େ ଶୁଖିଗଲି ନା, ଚାରନାଟେ ମୋର୍ ପାଖେ ନାଇଁ ନା, 800 ଟଙ୍କା ଚାନ୍ଦା କାହିଁରୁ ଦେମି ବୋଲିକରି ଜାନିଛ। ହେ ଲକ୍ଷ୍ମୀ ପୂଜା ହେବା 11-12 ତାରିଖ, ତ ମୁଇଁ କିନି ବାହାରୁ ଘିନିକରି ଖାଇବାର୍ ପୁଲଟା କିନି ମୁଇଁ ଭାବସିଁ ଯେ ଘରେ କାଣା ଟିକେ ବନେଇ ପକାତି ବାଗି। ମତେ ଭଲ୍ ଲାଗ୍ସି ବୋଲ ତ, ଆର୍ ବାହାରଟା କିନି ହେତ୍କି ଖାସ୍ ନାଇଁ ଲାଗେ। ଯାହା ବି ମୁଇଁ ବନାସି ଘରେ ମତେ ବହୁତ ଭଲ୍ ଲାଗ୍ସି। ଆର୍ ମତେ କୁକିଂ ଉପରେ ବି ଟିକେ ଇଣ୍ଟରେଷ୍ଟ ଅଛି, ବାକି ପଢ଼ାପୁଢ଼ି ଉପରେ ଥାଉ ନାଇଁ ଥାଉ ସେଟା ଅଲଗା କଥା ଏ। ବାକି ରନ୍ଧାବଢ଼ା ହଉ, କିଛି ବନାବାଟା ହଉ, ସେଟା ଲାଗେ କିନି ମୋର୍ ଲାଇଫ୍‌ରେ କିନି ଯେତେ ବ୍ୟସ୍ତ ଥାଏଁ, ରିଲ୍ସ ଦେଖବାର୍ ଲାଗି ଆରୁ ରନ୍ଧାବଢ଼ା କରବାର୍ ଲାଗି ମୁଇଁ ଟାଇମ୍ ବାହାର ତରକାରୀ ହିଁ କରି ପକାସି, ଯେନ୍ ଆଡ଼ୁ ନାଇଁ ହେଲେ ଯେନ୍ ଆଡ଼ୁ। ନୂଆ ନୂଆ ଆଇଟମ୍ ବନାବାର୍ ଲାଗି ବି କିନି ମତେ ଜର୍ ହଉଥାଉ, ମୁଡ୍ ହଉଥାଉ, ମୁଇଁ ମରି ବି ଯାଉଥାଏଁ, ଲେକିନ୍ ଫିର୍ ବି ନୂଆ ନୂଆ ଆଇଟମ୍ ବନେଇ ବନେଇ କରି ଖାଇବାର୍ ଲାଗି କିନି ମୁଇଁ ଟାଇମ୍ ଯାହିଁରୁ ବି ବାହାର୍ କରି ପକାସି। ସତ୍ କଥା କିନି କହ? ମୁଇଁ ଯେତେ ବିଜି ରହେ, ମତେ ଭିଡ଼ିଓ ଏଡିଟ୍ କରବାର୍ ଲାଗି ଟାଇମ୍ ବି ନାଇଁ ମିଲୁ, ବାକି ଫିର୍ ବି ଆର୍ ହଁ, ସେ ଯଦି ଜିନିଷ୍ ବନଉଛେଁ ବେଲେ ଭିଡ଼ିଓ ବନାବାଟା କେତେବେଲେ ବି ମୁଇଁ ନାଇଁ ପାସରେ। ଯେବେ ବି ମୁଇଁ ବନାସି, ବନେଇ ହିଁ ପକାସି ଭିଡ଼ିଓ ଟିକେ ବଲ ତ। ହଲ୍ଦି ପାଉଡର, ମସଲା ପାଉଡର ଦେଇକରି, ଭୁଜାକେ ଦେଇକରି, ଆମର୍ ବାଟେ ଲିଆ କହେସନ୍, ଲିଆ ଚାହା ଜାନିଛ କିନି? ଆରୁ ଫୁଲା ଲିଆକେ ବି ଲିଆ, ନୁନ୍ ଲିଆକେ ବି ଲିଆ, ହୁରୁମ୍ ଲିଆକେ ବି ଲିଆ, ଯେନ୍ ଲିଆକେ ବି ଲିଆ, ଉଖୁଡ଼ା ଲିଆକେ ବି ଲିଆ। ଆମର୍ ବାଟେ ଲିଆ ହିଁ କହେସୁଁ। ଯେନ୍ତା ଶାଗ୍‌କେ ହିଁ ଶାଗ୍ କହେସୁଁ, ଯେନ୍ ଶାଗ୍ ହେଇଥାଉ ସେଟାକେ ଆମେ ଶାଗ୍ ହିଁ କହେସୁଁ, ହେନ୍ତା ଯେନ୍ ଲିଆ ହେଇଥାଉ ସବୁକେ ଆମେ ଲିଆ ହିଁ କହେସୁଁ, ମାନେ ହେନ୍ତା। ତ ଏନା ତାପରେ ସରଲା ଆମର ଭୁଜା ଭଜା। ତ ଚାଲନ୍ ଫିର୍ ମୋର୍ ଫେଭରେଟ୍ କପ୍‌ରେ ମୁଇଁ ଚାହା ପିଇମି ଏବେକା। ଆରୁ ମତେ ବହୁତ ପସନ୍ଦ, କାରଣ ହେନ ଯେନ୍ ଥିଙ୍କିଂଟା ଲେଖା ହେଇଛେ ସେଟା ମତେ ବହୁତ ପସନ୍ଦ, ତ ହେଥିର୍ ଲାଗି କିନି ସେ ଥିଙ୍କିଂ ଲାଗି ମୁଇଁ ହେଟାକେ କିଣିଥିଲି। ତାପରେ ଭୁଜା ଆର୍ ଗରମା ଗରମ ଚାହା ବସିକରି ବାହାରେ ମୁଇଁ ପିଇମି। ଆରୁ ମସ୍ତ ବାଦଲ ବାଦଲ ପାଗ୍ ହେଇଛେ, ଥଣ୍ଡା ବିଲକୁଲ ନାଇଁ ଲାଗବାର୍ ନା, ମାନେ ଟିକେ ଟିକେ ବସ୍ ହାଲକା ହାଲକା, ଥଣ୍ଡା ଦିନ ତ ହାଲକା ହାଲକା ଥଣ୍ଡା ଲାଗବା ଏଖା। ବହୁତ ମସ୍ତ ପାଗ୍ ହେଇଛେ। ଆରୁ ଟିକେ ବାକି ରଖିଦେନି, ଯଦି ଆୟୁ କି ଅଂଶିକା କିଏ ଯଦି ଭୁଜା ସାଙ୍ଗେ ଫେର୍ ଚାହା ପିଇମୁ ବୋଲିକରି କହେବେ ବେଲେ ହେନ୍ତା ଭାବିକରି ରଖିଦେନି। ତାପରେ ଇନ କିନି ଚାହା ପିଇବାର ଆଗରୁ ମୁଇଁ ପହେଲା ଆଲୁ ଚନା ଟିକେ ସିଝେଇ ପକାସି, କାରଣ ଜଲ୍ଦି ଜଲ୍ଦି ମତେ ରାନ୍ଧବାର୍ ଅଛି, ତ ହେଥିର୍ ଲାଗି ସିଝେଇ ପକାସି। ବୋଲେ ଗ୍ୟାସ୍ ହେନ୍ତା ତ ଖାଲି ଅଛି, ଗୁଟେ ଗୁଟେ କରି ମତେ ରାନ୍ଧବାକେ ପଡ଼ସି। ତ ପହେଲା ନେନି ଆଲୁକେ ଚନାକେ ଧୁଇ କରି ଆନଲି, ଆରୁ ଚୁଆଁକେ ନେନି ବଲ ତ ପାଏନ୍ ଆସୁଥିଲା ତାଲି, ତ ହେଥିର୍ ଲାଗି ହେନ ନେଇକରି ଧୁଇ କରି ପଲେଇ ଆସିନି, ଆର୍ ଇଟାକେ ସିଝବାର୍ ଲାଗି ଛାଡ଼ିଦେନି। ତାପରେ ମୁଇଁ ଚାହା ପିଇ ପକାସି। ଚାଲନ୍ ଫିର୍। ଦେଖୁ ଦେଖୁ ନ ରାନ୍ଧମି। ଆଲୁ ଚନା ଟିକେ ତ ସିଝେଇ ଦେଇଛେଁ, ଆଲୁ ଚନା କୁବି କରି ରାନ୍ଧମି। ଆରୁ କପଡ଼ା ଟିକେ ଶୁଖେଇ ଦେସି, ଶୁଖବା ହେଲେ। ଆକ୍ଚୁଆଲି ଯାହା ବି କର, ଗୁଟେ ଜିନିଷ୍ କଲେ ଭଲ୍ ଲାଗ୍ସି, ସବୁ କାମ୍‌କେ କିନି ଭଲ୍ ନାଇଁ ଲାଗ୍ବାର୍ ମତେ। ନା ସେ ଆଡ଼େ ପଢ଼ବାର୍ ବାଟେ ମନ୍ ନାଇଁ ଲାଗ୍ବା, ଖାଲି ଭିଡ଼ିଓ ବନାବା ବାକି କି ଏଡିଟ୍ କରବାକେ ମନ୍ ନାଇଁ ଲାଗ୍ବାର୍ ମତେ। मन लगाना पड़ेगा, पैसा जरूरी है। ନନୀର୍ ବିହା ଲାଗି ଜରୁରୀ ହେ ମତେ। ଜାନୁଛ ଫିର୍ ବିହା ବର୍ ପରେ କେତେ ଖର୍ଚ୍ଚା ବିର୍ଚା ହେସି। ତାର୍ ପରେ ଆମର୍ ଘରର୍ କଥା ମୁଇଁ ହିଁ ଜାନସି, ଆର୍ ଦେବୀ ବାବଦରେ କିଛି ବି ନାଇଁ ଜାନନ୍। ମାନେ ଦୁନିଆର ରୀତିନୀତି ହିସାବରେ କି ଦୁନିଆ ହିସାବରେ କେନ୍ତା ଚଲବାର୍ କଥା, ଆମେ ଇ ଜିନିଷଟା ନାଇଁ ଜାନନ୍ କିନି। ଲୋକର୍ ହିସାବରେ କେନ୍ତା ଚଲବାର୍ କଥା କି ଦୁନିଆ ରୀତିନୀତି ହିସାବରେ କେନ୍ତା ଚଲବାର୍ କଥା, ଫରକ୍ ହିଁ ନାଇଁ ପଡ଼େ ସେ ଲୋକକେ। ତ ହେଥିର୍ ଲାଗି ମତେ ଜରୁରୀ ଅଛି ବୋଲେ ତ। ଆରୁ କେନ୍ ଜିନିଷ୍‌କେ କେନ୍ ହିସାବରେ ଯଦି ମୁଇଁ ମ୍ୟାନେଜ୍ କରମି ବେଲେ ସେ ଜିନିଷ୍‌ଟା ବେଶୀ ପ୍ରୋବ୍ଲେମ୍ ନାଇଁ ପଡ଼ିକରି ଆରାମସେ କରି ହେଇଯିବା ସେ କାମଟା, କି ସେ ପଇସାଟା ଖର୍ଚ୍ଚା କେନ୍ କେନ୍ ଜାଗାରେ କେନ୍ତା ହିସାବେ ଇନଭେଷ୍ଟ କରବାର୍ କଥା, ଜିନିଷ୍‌ଟା ନି ଜାନନ୍। ହେଥିର୍ ଲାଗି ସବୁ ଟେନସନ୍ मेरे माथे। ଆର୍ ସେଟା ବି ଇଟା ଗୁଟେ ସାଇକେଲ୍ ଲାଗି କଲ୍ କରିଛେ, ଫେର୍ ଧନୁଯାତ୍ରା ଦେଖିଗଲେ ପରେ ଇଆଡ଼େ ତାର୍ ବାପା ଫେର୍ ଆସିକରି ମତେ ଛାର୍ରି କରିଦେବେ, ଧନୁଯାତ୍ରା ଦେଖିନେବୁ ବୋଲସି, ମତେ ଟଣ୍ଟି ଚିପାବାର୍ ଲାଗି। ଏ ମା, ରାମଲୀଲା ଦେଖି ଯିମୁ। ହଁ, ରାବଣ ଲୀଲା ବି ଦେଖି ଯିମୁ। ତତେ ପୂଜାମି। ଆର୍ ତାର୍ ବାପା, ମୋର୍ ପିଲାଟା ତ କେତେ ସିଧା, କିଛି ନି ଜାନନ୍, କେନ ତକେ କାଣା କହେସନ୍ ଯେ, ଇଟା ରାମଲୀଲା ଦେଖି ଯାଉଛେ ବୋଲେ। ଯା ଗାଧି ଯା। କପଡ଼ାକେ ତ କାଲିର୍ନୁ ଶୁଖେଇ ଦେଖୁଛେଁ, ଆଏଜ୍ ତକ୍ ନାଇଁ ଶୁଖବାର୍ ତାଲି, ଲେକିନ୍ ଇଟାକେ ଫେର୍ ଥରେ ଏବେକା ଶୁଖେଇ ଦେସିଁ। ବାଦଲ୍ ବାଦଲ୍ କରିଛେ ବେଲକେ ମାନେ ଟିକେ ଟିକେ ହାବା ତି ତ ହେଲେ ଉଡ଼ବା ହେ କିନି, ପୁରା ଓଲ୍ ପଚ୍ କରୁଥିଲା ଜିନିଷ କିନି, ଆରୁ ହେଥିର୍ ଲାଗି କିନି ଇଟା ମୁଇଁ ଫେର୍ ଥରେ ଶୁଖେଇଦେଲି କପଡ଼ା ଲତା। ଆରୁ ଗୁଟେ ଗୁଟେ କରି ପୁରା ଇ ମୁଡ଼ସାନୁ ସେ ମୁଡ଼ସା ତକ୍ ଶୁଖେଇଦେମି। ଆରୁ ହାବା ଟିକେ ଟିକେ ଚାଲୁଛେ, ମାନେ ହାଲକା ହାଲକା ପବନ ଦଉଛେ, ତ ଶୁଖିଯିବା ଆରାମସେ କରି। ଆରୁ ଆପଣମାନଙ୍କୁ ଯଦି କିନି ମୋର୍ ବାବଦରେ କିଛି ଜାନବାର୍ ଥିବା ବେଲେ ମତେ ଜରୁର୍ ସେ କମେଣ୍ଟ କରବେ। ଆରୁ ହଁ, ବହୁତ ସାରା ଏନ୍ତା ତ କମେଣ୍ଟ ଆଏସି। ଆରୁ ଯେନ୍ ଜିନିଷଟା ମୁଇଁ ଥରେ କହିଛେଁ, ସେ ଜିନିଷ୍‌କେ ବାର୍ ବାର୍ ମତେ କହବାର୍ ଲାଗି ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି ମୁଇଁ ନାଇଁ ବି କହେଁ ବଲ ତ। ବାକି ମୁଇଁ ସବକର୍ ଭିଡ଼ିଓ ଦେଖ୍ସି। ଆରୁ ମୁଇଁ କିନି ଭିଡ଼ିଓ ଆକ୍ଚୁଆଲି ବହୁତ ଲେଟ୍‌ରେ ଟିକେ ପୋଷ୍ଟ କରୁଛେଁ, ମାନେ ମତେ କିନି ଏଡିଟ୍ କରବାର୍ ଲାଗି ମନ୍ ହିଁ ନା ଲାଗବାର୍, ତ ହେଥିର୍ ଲାଗି ମୁଇଁ ବହୁତ ଲେଟ୍‌ରେ ପୋଷ୍ଟ କରୁଛେଁ। ତ ଇନ ତାର୍ ପରେ ମୁଇଁ ଇଆଡ଼େ ବି ଆନିକରି ଶୁଖେଇ ଦଉଛେଁ। ଆରୁ ଇଟା ସବୁ ପୁରା ଓଲ୍ ହେଇଥିଲା, ତ ଆଜିର୍ କପଡ଼ାଟା ତ ନାଇଁ ଛଡ଼ାବାର୍ ଜିନିଷ, ଇଟା ତ ଶୁଖବାର୍ ନାଇଁ, ଫେର୍ ଛଡ଼ାମି ବେଲେ ଫେର୍ କେନ ଶୁଖାମି, ହେନ୍ତା ବାଗି କଥା ଏ। ନା ପାଏନ୍ ମାରୁଛେ, ନା ଖରା କରୁଛେ, ବାକି ବାଦଲ୍ ଢାକି ଦେଇଛେ। ଆକ୍ଚୁଆଲି ବାଦଲ୍ ଇଥିର୍ ଲାଗି ଢାକୁଛେ କିନି, ସେ ଯେନ୍ ରେହେଲ୍ ମାନେ ଫୁଲ୍ ହଉଛେ କିନି, ତ ହେ ଫୁଲ୍ ମାନକେ ଖାଇବାର୍ ଲାଗି ଏଖା ବାଦଲ୍ ଢାକୁଛେ, ଆରୁ କିଛି ନାଇଁ। ଏବେ ଫେର୍ କପା ଫୁଲ୍ ମାନେ ନାଇଁ କେଁ। ଜଲ୍ଦି ଟିକେ ରାନ୍ଧି ପକାସି। ଆଜି ରବିବାର ବି, ଆରୁ ଛୁଆମାନେ ବି ଯେନ୍ ଛନ୍ ତ ଘରେ ଅଛନ୍ ଦୁଇଟା ଯାକ। ତାପରେ ବାପା ବି ଖାଇ ଆସବେ, ଆର୍ ଖାଇ ଆସଲା ବେଲକେ ଯଦି ରନ୍ଧା ବଢ଼ା ନାଇଁ ସରିଥିବା ବେଲେ ଫେର୍ କିଲିବିଲି ହେସନ୍। ତ ହେଥିର୍ ଲାଗି ମୁଇଁ କିନି ଜଲ୍ଦି ରାନ୍ଧିସି। ଗୁଟେ ଚୁଲ୍ହା ଅଛି କିନି, ଗ୍ୟାସ୍ ଚୁଲ୍ହା। ତ ହେଥିର୍ ଲାଗି ଏକା ସାଙ୍ଗେ ରାନ୍ଧି ନାଇଁ ହୁଏ, ଭାତ୍ ହେଲା ପରେ ଯାଇକରି ତୁନ୍ ହେବା। ତ ମୁଇଁ ଜଲ୍ଦି କରି ରାନ୍ଧି ଦେସି। 9:30 ବାଜବା ନା। ତାପରେ ତୁନ୍ ରାନ୍ଧି। ତୁନ୍ ଟିକେ ରାନ୍ଧବାକେ ମତେ ଟିକେ ଲେଟ୍ ଲାଗ୍ସି, କାଏଁ କି ବେଶୀ ଟାଇମ୍ ତକ୍ ଢାକି ତ ଟିକେ ଟିକେ ଦେଇକରି। ହେଥିର୍ ଲାଗି ମତେ ଟିକେ ଲେଟ୍ ହେଇଯାଏସି। ଚାଉଲ୍ ଧୁଇ ନେସି। ଭାତ୍ ଦୁରା ବାଗି ବସେଇ ଦେଲି ଜଲ୍ଦି କରି, ଇଟା ହଉଥିବା। ଚଉଲ୍ ଆର୍ ଭାତ୍ ମୁଇଁ ଏକା ସଙ୍ଗେ ଖାଇ କରିଦେସି। ଆଲୁ ଚନା ସିଝିଗଲା ନା, କୁବି ଗୁଟେ ବାହାର କରି ପକେଇଛେଁ, ମିକ୍ସ ତରକାରୀ ବନାମି। ବଜାର୍ ନାଇଁ ଯିବାର୍ ନା, ହେଥିର୍ ଲାଗି ସବୁ ଜିନିଷ୍ ତ ମିଲବାର୍ ନାଇଁ। ଲେକିନ୍ ଇନ କିନି ଆଗେ ଆମେ ଶୁଖା ମଟର ଜାଗାତି କଞ୍ଚା ମଟର ଖାଉଥିଲୁ ଏନ୍ତା ଦିନ, ଲେକିନ୍ ଏବେ ବଜାରର ଦିନ ସରିଗଲା ନା। ଆୟୁକେ ମୋର୍ ଆଁଖ୍ ଗୁଟେ ଘୁର୍ରେଇ ଦେଲେ ହି କାଫି ଏ ଜିନିଷ କିନି, ତାର୍ କେ ପିଟବାର ଆବଶ୍ୟକ ନାଇଁ ପଡ଼େ। ରାଗ୍ ହେଇଛେ ମତଲବ କିନି ମୋର୍ ଦୁଇଟା ଏନ୍ତା ବତଲେ ଡରସନ୍ ଯେ କିନି କହନେ ନା। ତ ଇନ କୁବି ଆକ୍ଚୁଆଲି ବହୁତ ଦିନ ହେଇଗଲା ନା, 8 ଦିନ ପାଖାପାଖି ହେଇଗଲା ନା, ତ ହେଥିର୍ ଲାଗି କିନି ମୁଇଁ କାଣା କରିଛେଁ, କୁବିକେ କାଟି କରି ଇଟାକେ ତରକାରୀ କରିଦେମି। ତ ବଡ଼ ବଡ଼ କରି ଏଖା କାଟୁଛେଁ ବଲ ତ ମସ୍ତ ଭାଜ୍ମି ଯେ ଭାଜ୍ମି ଯେ ଭାଜ୍ମି। ଆଜ୍ ପୁରା ଭାବିଛେଁ ଯେ ଖାଲି ଭାଜ୍ମି। ବାକି ଯେତେ ଭାଜ୍ବ କିନି ତରକାରୀ ହେଲା, ମାଂସ ହେଲା, ମସଲାକେ ବି ହଉ, ଯେତେ ଭାଜ୍ବ ନିକେ, ଯେତେ ଆରାମସେ କରି ରାନ୍ଧବ, ଯେତେ ଭାଜ୍ବ ନିକେ, ହେତେ ଅଧିକା ଟେଷ୍ଟ ଲାଗ୍ସି। କେବେ ଟ୍ରାଏ କରବେ, ଯେନ୍ ମାନେ କିନି ଜୁଏ ଡିଗ୍ ଦେସନ୍, ଆରୁ ମାନେ ପୁରା ମାନେ ଡବକେ ଦେସନ୍ କିନି ପାଏନ୍ ଥି ସିଝବା ନା, ତ ସିଝବାରୁ ବେଶୀ କିନି ସେଟା ଭାଜି ହେବା ଜରୁରୀ ଥିସି। ହେନ୍ତା ରାନ୍ଧଲେ କିନି ଶାଗ୍ର କଲର୍ ବି ବହୁତ ଭଲ୍ ଆଏସି, ଆରୁ ଟେଷ୍ଟ ବି ବହୁତ ଭଲ୍ ଲାଗ୍ସି। ତ ଇନ ତାପରେ ମୁଇଁ ଅଲସେ ଅଲସେ କରିକିନି କୁବିକେ କାଟି ପକାଲି, ଆରୁ ବାଦଲ୍ ପାଗ୍ ହେଇଛେ ବଲେ ମତେ କେତେ ଝୁମରୁଟା ମୁଇଁ ଜାନିଛ ତ, ମତେ ଝୁମରା ନାଇଁ ଲାଗ୍ବା ବୋଲଛନ୍। ତ କୁବିକେ ବଡ଼ ବଡ଼ କରି ଏଖା ମୁଇଁ କାଟି ଦେଇଛେଁ, ଆରୁ ଯେନ୍ତା କି ଭାଜଲେ ସିଝି ଯିବା ବଲ ତ, ବହୁତ ବଡ଼ ବଡ଼ ବେଲେ ବି ନାଇଁ ସେ। ତାପରେ ଇଆଡ଼େ ଆସ୍ନି ଯେ ଭାତ୍ ହେଇଯାଇଥିଲା ନା, ତ କୁବିକେ ଆରୁ ଯେନ୍ ଚନା ଆଲୁ ସବୁ ନିକେ ଗୁଟେ ତି ମୁଇଁ କାଢ଼ି ପକାସି, ଆର୍ ଭାତ୍କେ ବି ଗାଲି ପକାସି। ଇ ଗଞ୍ଜନା ଥିବା ବେଲେ ଫିର୍ କାଏଁ କେତେବେଲ୍ ତକ୍ ଥିବା ହେ କିନି? ତ ଇନ ବସ୍ ସେଟା ଥିଲା କଥା। ଆର୍ କେଚେ ମାନେ ଯେନ୍ ଅବସ୍ଥାଟା ମନକେ କିନି ଗୁଟେ ସାଇଡ଼୍ରେ ରଖିଦେସି। ଇନିକେ ବାଲ୍ଟିନୁ ଗୁଟେ ଥର ଆନିକରି ରଖିଥିମି, ସବୁ କେଚରା ଜବଡ଼ା ଲାଗିବାକି ଲାଗୁଛେ। ଏକ୍ଚୁଆଲି ଆମର୍ ଘରେ ଛୋଟ୍ଟା ବାଲ୍ଟି ନାଇଁ ନା କିନି, ହେଥିର୍ ଲାଗି ଆମେ ୟୁଜ୍ ନା କରୁ। ବଡ଼ ବଡ଼ ବାକେଟ୍ ମାନେ ଖାଲି ଅଛେ, ତ ଯେନ୍ଟା କି କିଛି କାମ୍ ନାଇଁ ଦିଏ, ହେଥିର୍ ଲାଗି ଗଞ୍ଜ ମନ୍ଥି ହିଁ ମୁଇଁ ଭାତ୍ ଗାଲ୍ସି। ତାପରେ ଭାତ୍କେ ଡେରି ଦେମି, ଇଆଡ଼େ ତରକାରୀ ବି ରାନ୍ଧବାର୍ ଷ୍ଟାର୍ଟ କରିଦେମି। ତ ପତରକୁବି ରାନ୍ଧମି ବୋଲିଥିନି, ପତରକୁବି ମିଶାଲେ କିନି ଆଲୁ ଚନା ତରକାରୀରେ ଭଲ୍ ନାଇଁ ଲାଗେ ମତେ। ତ ହେତେ ଖାସ୍ ନାଇଁ ଲାଗେ ବଲ ତ, ହେଥିର୍ ଲାଗି ଭଲ୍ ଲାଗ୍ସି ନା ଏବେ, ଏବେ ଆର୍ ଭଲ୍ ନାଇଁ ଲାଗ୍ବା କେଁ କହ? ଘିନି କରି ଖାଇଲେ ସବୁଟା ଭଲ୍ ଲାଗ୍ସି। ଯଦି ଫ୍ରିରେ ମିଲୁଥିଲେ କିନି କିଛି ଜିନିଷ୍ ବି ଭଲ୍ ନାଇଁ ଲାଗେ। ସେଟା ଯାହା ବି ହଉ ତ, ମଟନ୍ ଚିକେନ୍ ଠାନୁ ଯାହା ବି ହେଇଥାଉ, ଡେଲି ଡେଲି ହେଲେ କିନି ସେଟା ବି ଭଲ୍ ନାଇଁ ଲାଗେ। ତ ଆଗେ କିନି ମୁଇଁ କୁବି ନାଇଁ ରାନ୍ଧୁଥିନି, ବହୁତ କମ୍ ରାନ୍ଧୁଥିନି, ଭଜା ଭୁଜି ଟିକେ କରୁଥିନି ପଛେ, ଆର୍ ଏନ୍ତା ତରକାରୀରେ ଲଗାଲେ ମତେ ଶୁଙ୍ଗା ଶୁଙ୍ଗା ଲାଗ୍ସି, କୁବିରେ କିରା ବାହାରିସି, ମତେ ଖିକ୍ ଲାଗ୍ସି ବୋଲେ ମୁଇଁ ଜାନିଛ ଦେବ୍ ଯେତେବେଲେ ବିକୁଥିଲେ। ଲେକିନ୍ ଏବେ ଯେତେବେଲେ ଘିନି କରି ଖାଉଛୁଁ ବେଲକେ କିନି କାଁ କରବ ତାଲି, ନାଇଁ ଖାଇକରି ବାଟ୍ ନାଇଁ ନା। ତ ଇଟା କିନି ଆଲୁକେ ଛୁଲି ଦେଇଥିନି ନା, ତ ଆଲୁ ଚନା ଦୁରା ବାଗି କିନି ମୁଇଁ କାଢ଼ି କରି ରଖି ଦଉଛେଁ, ଆର୍ ଛନକେ ଗୁପଚୁପ୍ ବନାମି। ପାଗ୍ ତ ହେଇଛେ, ବାକି ପକୁଡ଼ି, ଏନ୍ତା ଛଣା ଛୁଣି ଜିନିଷ୍ ବନାବାର୍, ଲେକିନ୍ କିନି କ୍ୟା କରବ କହ? ଧନିଆ ପତର୍ ଅଛେ ବେଲକେ କିନି ମୁଇଁ ଗୁପଚୁପ୍ ଟିକେ ଖାଇ ପକେଇଥିସି, ଆର୍ ମଙ୍ଗଳବାର ଦିନ ତକ୍ ଯିବା ବଜାର୍ ନାଇଁ ଯିବା ବଜାର୍ ଆୟୁ। ତ ଏକ୍ଚୁଆଲି କିନି ମତେ ବହୁତ ଦିନୁ ମନ୍ ଲାଗୁଛେ ଗୁପଚୁପ୍ ଟିକେ ଖାଇତି, ଚାଉମିନ୍ ଟିକେ ଖାଇତି, ଲେକିନ୍ ସବୁ ଜିନିଷଟା ବନାଲେ ଯାଇକରି ଖାଇ ପାରବ, ନାଇଁ ବନାଲେ କିଛି ଜିନିଷ୍ ବି ନାଇଁ ମିଲେ। ଗୁପଚୁପ୍ ତ ବନେଇ କରି ଖାଇ ପାରମି, ଲେକିନ୍ ଚାଉମିନ୍ ଜିନିଷଟା ମୁଇଁ ବନେଇ କରି ଖାଇ ନାଇଁ ପାରେ, କେନ୍ଥିର୍ ଲାଗି କି ଚାଉମିନ୍ର ପ୍ୟାକେଟ୍ ହିଁ ମୋର୍ ପାଖେ ନାଇଁ ନା, ଗୁପଚୁପ୍ ପ୍ୟାକେଟ୍ ହିଁ ଅଛେ, ତ ଗୁପଚୁପ୍ ବନାମା ଆର୍ ଛନକେ। ତ ନେକ୍ସଟ ଭ୍ଲଗ୍ ଭିଡ଼ିଓ ଆସ୍ବା ମୋର୍ ପ୍ରିୟା ଦେବ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଥି, ଯେନ୍ଟା କି ଆପଣମାନେ ଦେଖିପାରବେ। ଏଇଟା ତ ପ୍ରିୟା ଦେବ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଦେଖୁଛନ୍, ସେଟା ପ୍ରିୟା ଦେବ ପ୍ରିଦେବ। ଦୁଇଟା ଚ୍ୟାନେଲ୍ ଅଛେ, ସେମ୍ ସେମ୍ ନାଁ, ତ ହେଥିର୍ ଲାଗି ଟିକେ କନଫ୍ୟୁଜ୍ ଯାଏସି ମୁଇଁ। ତ ଆପଣମାନେ ବି କନଫ୍ୟୁଜ୍ ନାଇଁ ହେବେ, ଯାଇକରି ଦୁଇଟା ଚ୍ୟାନେଲ୍କେ ମୋର୍ ସବସ୍କ୍ରାଇବ୍ କରି କରି ଦେଖିବେ। ଆରୁ ଦେଖିବେ ଡେଲି ଡେଲି ବାଲା ଭ୍ଲଗ୍ ଆର୍ କାଣା ତାଲି। ବସ୍ ସେ ଭିଡ଼ିଓରେ ଖାଲି ମୁଇଁ ଜଣେ ଲୋକ୍ ଥିସି, ଆରୁ ବସ୍ ଖାଲି କବାର୍ କରୁଥିସି ଆର୍ ଭଏସ୍ ଓଭର୍ ଦଉଥିସି, ତା ଛଡ଼ା କିଛି ନାଇଁ। ସେ ଦିନ୍ ରାଏତ୍ ତ ଚାଲିଥିସି, ଆର୍ କାଣା ହେଲେ କଥା ହେମି କହ? ତ ମୁଇଁ କିନି ଭାବେ ଯେ କାଣା କି ଲୋକ୍ ଦେଖିବେ ଗା ବୋଲିକରି, ଲେକିନ୍ ଏବେ ଭାବସିଁ ଯେ କିଛି ଗୁଟେ ହେଲେ ବି ଲୋକ୍ ଦେଖୁଛନ୍ ତ ହେଲେ, ମତେ ହେନ୍ତା ଲାଗ୍ସି ବଲ ତ। ବେଲେ ଦେଖ, ଗୁଟେ ଆମେ କିନି ଲୋକକେ ଦେଖସୁଁ ଯେତେବେଲେ କିନି, ହେତେବେଲେ ଗୁଟେ ଆମକେ ଇଚ୍ଛା ଲାଗ୍ସି ଯେ ସେ ଲୋକକେ ଆମେ ଡେଲି ଦେଖତୁଁ, ତାର୍ ଆବାଜ୍ ନାଇଁ ଶୁନଲେ ଭଲ୍ ନାଇଁ ଲାଗେ। ଗୁଟେ ଲଭ୍ ଟାଇପ୍ର ନାଇଁ ହେଇଯାଇଛେ ମୋର୍ ସାଙ୍ଗେ ସବକେ। ଲଭେରିଆ ଟାଇପ୍ର ଯେ, ମତେ ନାଇଁ ଦେଖଲେ, ମତେ ନାଇଁ ଶୁନଲେ ଭଲ୍ ନାଇଁ ଲାଗୁଥିବା ନି। ମତେ ବି ହେନ୍ତା ଆଗ ନିକେ, ମତେ ବି ହେନ୍ତା ହେଇଯାଇଥିଲା। ନାଇଁ ଦେଖଲେ, ନାଇଁ ଶୁନଲେ କିନି ମତେ ଭଲ୍ ନାଇଁ ଲାଗୁଥିଲା, ତ ମୁଇଁ ବି ହେନ୍ତା ହଉଥିଲି। ତ ଇନ ମସଲାକେ ଭାଜି ଦଉଛେଁ, ଲେସିଙ୍ଗା ପତର୍ ଟିକେ ଦେନି, ପିଆଜ୍ ବି ଟିକେ ଆଜ୍ କାଟି କରି ଦେଇଛେଁ, ଭଲ୍ ଲାଗ୍ସି। ଜାନିଛ କିନି, ମସଲାରେ ବାଟିଥିବ ବେଲେ ବି କିନି ଯଦି ପିଆଜ୍କେ କାଟି କରି ଦେବ ବେଲେ କିନି ତାର୍ ଅଲଗା ଟେଷ୍ଟ ଆଏସି, ବାଟଲାଟା ଅଲଗା ଟେଷ୍ଟ ଆଏସି, ସବକର୍ ଅଲଗା ଅଲଗା ଟେଷ୍ଟ ଥିସି। ପିଆଜ୍ ଗୁଟେ କହିଲେ କାଁ କରବ? ଛୋଟ୍ ଛୋଟ୍ କରି କାଟିଥିବ ଗୁଟେ ଟେଷ୍ଟ ଆଏସି, ଲମ୍ବା ଲମ୍ବା କରି କାଟ୍ବ ଗୁଟେ ଟେଷ୍ଟ ଆଏସି, ବାଟି ଦେଇଥିବ ଗୁଟେ ଟେଷ୍ଟ ଆଏସି, ମସଲାରେ ବାଟିଥିବ ଗୁଟେ ଅଲଗା ଟେଷ୍ଟ ଆଏସି, ହେ କିନି? ତ ଇନ ତାପରେ ପାତଲ୍ ଘଟା କିନି ପୁରା ସିଝି ଯାଇଥିଲା ନା, ତ ତାର୍ପରେ କିନି ମୁଇଁ ସେନ କୁବିକେ, ଆଲୁକେ ନି କାଟ୍ବାର୍ ନା, ଗୁଲା ଗୁଲା ସାଙ୍ଗେ ଏଖା ଆଲୁକେ ଦେଇ ଦେଇଛେଁ। ନାହେଲେ କିନି ସେ ଆଲୁ ପୁରା ବିଲି ଯିବା ଆରୁ କୁବିଟା ସିଝେ ନାଇଁ, ତ ତଲେ ଧରି ଯାଏସି, ଲଟ୍କି ଲଟ୍କି ଯାଏସି। ତ ହେଥିର୍ ଲାଗି ମୁଇଁ କିନି ଆଲୁକେ ଗୁଲା ଗୁଲା ସାଙ୍ଗେ ଦେଇଛେଁ। ପରେ ଯେତେବେଲେ କୁବିଟା ସିଝବା ସେତେବେଲେ ଆଲୁକେ କେଚି ଦେମି। ତ ବସ୍ ବିଲି ଯିବା। ଆରୁ ତାପରେ ସିଝବାର୍ ଲାଗି ଛାଡ଼ିଦେମା। ଜାନିଛ ତ କୁବି କେଡ଼େ ବଡ଼୍ ବଡ଼୍ କରି କାଟିଛେଁ, ସିଝବାର୍ ଲାଗି ଟାଇମ୍ ଲାଗ୍ବା। ତ ଇନ ଦେଖନ୍, ଫେର୍ ପୁରା ସିଝି ଆସିଥିଲା ନା, ଆରୁ ପାଏନ୍ ଇଟା ଯେନ୍ଟା ଥିଲା ଶାଗ୍ରଟା ସେଟା କିନି ବିଲି ଯାଇଥିଲା ନା। ଆଉ ତାପରେ ମୁଇଁ ଆଲୁକେ କିନି ବିଲେଇ ଦଉଛେଁ, ସିଝି ଯାଇଥିଲା ନା, ପାଏନ୍ ଅଠି ଯାଇଥିଲା ନା କିନି, ହେଥିର୍ ଲାଗି। ତ ମସ୍ତ ପୁରା କଲର୍ ନିକେ ଭିଡ଼ିଓରେ ହେତେ ଭଲ୍ ନାଇଁ ଦିଶୁଥିବା, ଲେକିନ୍ କିନି ପୁରା ରିଅଲ୍ କଲର୍ କିନି ପୁରା ମାନେ ଖତରା ଦିଶୁଥିଲା, ଜାନିଛ। ମୁଇଁ ରିଅଲ୍ କଲର୍ କାଏଁ ଯେ ନାଇଁ ଦିଶୁଛେ ରେ ଭିଡ଼ିଓରେ ବେନି, ଯଦି ରିଅଲ୍ କଲର୍ ଦେଖିଥିତେ ପୁରା ମାନେ ମସଲାର କଲର୍ ଯେନ୍ତା ଆଏସିନି, ପୁରା ମସ୍ତ ପୁରା ମସଲାର ଇଟା ଆସିଥିଲା ଯେ ପୁରା ସୁନ୍ଦର ହେଇକରି ବୋଲ ତ। ତ ଇନ ତାପରେ ଦେଖ, ଇଟା ହଉଛେ ସେ ରିଅଲ୍ କଲର୍, ପୁରା ହଲଦିଆ ହେଇକରି ମସ୍ତ ଦିଶୁଥିଲା। ତ ତାପରେ କିନି ମୁଇଁ ଇନ ଧନିଆ ପତର୍, ମସଲା, ଏଭରେଷ୍ଟ ମସଲା ପାଉଡର୍ ଇଟା ଦେଇକରି, ତୁନ୍ଟା ମୋର୍ ହେଇଯାଇଥିଲା ରେଡି। ତ ପାଏନ୍ ଟିକେ ବି ଦେଇଦେମି ବୋଲ ତ, ପାଏନ୍ ଟିକେ ମାନେ ମୁଇଁ ତ ହେନ୍ତା ବି ସୁଖା ଟାଇପ୍ର କରସିଁ, ବସ୍ ଟିକେ ଝୋଲିଆ ଝୋଲିଆ ଟାଇପ୍ର ଏଖା କରସିଁ। ମତେ ବେଶୀ ଝୋଲ୍ କଲେ ଭଲ୍ ନାଇଁ ଲାଗେ, ସୁଖା ସୁଖା କଲେ ଏଖା ଭଲ୍ ଲାଗ୍ସି ବୋଲ ତ। ବାପା ଖାଇବେ ଯେ କାଁ ହେଲା, ତାକର୍ ମନ୍ ହିସାବରେ ଥୋଡ଼ି ହେବା କାଁ କହ। ତ ଇନ ଭଜାଟା ଟିକେ କାଢ଼ି ପକେଇଥିଲି ମୁଇଁ। ଆରୁ ତାପରେ କିନି ମୁଇଁ ଲିଆ ଦୁରା ସାନି କରି ଖାଇ ପକେଇଥିଲି ବି। କେତେ ମୋର୍ ଖାଇରିଟା ମୁଇଁ ନେ ପୁରା ମାନେ ଖାଉଥିସି, ଖାଉଥିସି, ଖାଉଥିସି। ତ ଇନ କିନି ଯେତେ ଝୋଲ୍ ହେବା ଦରକାର୍ ହେତେ ଦେଇଛେଁ ପାଏନ୍, ଲେକିନ୍ ଇ ପାଏନ୍ ବି କିନି ଅଟେଇ ଦେମି। ଆରୁ ବସ୍ ସରଲା ଇନ ଆମର ରନ୍ଧାବଢ଼ା, ଦେଖୁଛନ୍ ତ। ତ ତାପରେ କିନି ମୁଇଁ ଇଟା ଟିକେ ବାଗି ବସଲି, ତାପରେ ଟିକେ ବାଗି ଉଣ୍ଡିଲି, ତାପରେ କିନି ଆୟୁ କହେଲା ଭାତ୍ ଖାଏମି। ତ ଭାତ୍ ଦେଇଦେସି, ହେଟାକେ ତରକାରୀ ଖାଏମି ବୋଲିଥିଲା। ତ ମୁଇଁ କହେଲି ତୁଇ ଭାତ୍ ବି ଖାଇ ପକା, ତତେ ହେନ୍ତା ହେଲେ ବେଲା। ତାପରେ ସେ ହାତ୍ ଧୁଇଗଲା, ତାପରେ ମୁଇଁ ତାହାକେ ଭାତ୍ ଦେଇଦେନି। ଆର୍ ମୁଗଫୁଲି ଦୁରା ଥିଲା ଗରରେଜରେ, ମୁଇଁ ଆଜି ଯାଇକରି ଦେଖିନି, ଜାନିଛ କିନି, ସେଟା କିନି ମୁଗଫୁଲି, ବୈଶାଖ ବେଲଟା, ଜାନିଛ କିନି, ଯେନ୍ଟା କି ବୈଶାଖ, ଜେଠ୍ ମାସ୍ ବେଲଟା, ଜେଠ୍, ଆଷାଢ଼, ଶ୍ରାବଣ, ଭଦୋ, ଦଶରା, ଇଟା କାର୍ତ୍ତିକ୍, ଫିର୍ ମଗଶିର୍ ହେଲା ନା, ଅଧା ଭାଗ୍, ଅଧାରୁ ଅଧିକ୍ ବି ପଲେଇଗଲା ନା। ମୁଇଁ ଏବେ ଯାଇକରି ସେ ମୁଗଫୁଲିକେ ଦେଖୁଛେଁ। ଏକ୍ଚୁଆଲି ଦେବ୍ କିନି ସବୁକେ ଖାଇ ଦଉଥିଲେ। ତ ମୁଇଁ କାଣା କଲି ଜାନିଛ କିନି, ଜରି ଗୁଟେ ଭର୍ନି ଆର୍ ନେଇକରି କିନି ଗରରେଜରେ ଭରି ଦେଇଥିଲି। ତ ଗରରେଜରେ ଭରା ହେଇଛେ, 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 ହେଇଛେ ଆରୁ ତ ଆଜ୍ ଯାଇକରି ସେଟାକେ ମୁଇଁ ପାଇଛେଁ, ତ ସେଟାକେ ମୁଇଁ ଫେର୍ ଗରମ୍ କରୁଛେଁ, ଟିକେ ଭାଜି ଦଉଛେଁ ବୋଲ ତ। ପୁରା ଲସ୍ କରୁଥିଲା। ତ ଦେଖ ହେଁ, ମୁଇଁ ଦୁଇ ଅଡ଼ା ବାଗି ମୁଗଫୁଲି ମଞ୍ଜି ଭାଜି କରି ରଖିଦେଇଥିନି ହେଁ, ସବ୍ ଖାଇଦେଲେ। ତାପରେ ଗୁଟେ ବାକେଟ୍ର ନେଇକା ମୁଗଫୁଲି ପୁରା ସବୁ ଭାଜି ଦେଇଥିନି, ମାନେ ଜରି ଥି ଗୁଟେ ଜରି, ତାପରେ ଡବା ଥି ଗୁଟେ ଡବା ନେଇକା, ସେ ବଡ଼ଟା ଡବା ଯେନ୍ ଚକୋଲେଟ୍ ଡବା ଆଏସି, ଆମର୍ ଥି ଅଛି, ଆପଣମାନେ ଦେଖି ବି ଥିବେ, ପୁରା ବଡ଼ଟା ଡବାଟେ। ପୁରା ଡବେ ଭରି ଦେଇଥିନି। ସବକେ ଖାଇ ଦେଇଥିଲେ ମୁଇଁ ଆସ୍ଲା ବେଲ୍କେ, ଜାନିଛ, ସବୁ ଖାଇ ଦେଇଥିଲେ। ଦୁରା ଅଧା ରଖି ଦେଇଥିସି ବି ନାଇଁ। ତ ଇଟା ବି ଦୁରା ଥିଲା, ତ ଦୁରାକେ ନେଇକା ଇଟା ନାଇଁ ଦେଖିଥିଲେ, ହାଁ। ତ ମୁଇଁ କିନି ନୁକେଇ ଦେଲି, ତାପରେ ସବୁକେ ଖାଇଦେଲେ। ଆମର୍ ପିଲା ଛୁଆ ଦୁଇଟା ଅଛନ୍ ବଇନି, ଆରୁ ତାପରେ ଟେନସନ୍ ହେଇକରି, ମାନେ ପିଲା ଛୁଆକେ ବି ନାଇଁ ଭାବନ୍, ଜାନିଛ, ଯାହା ଆସୁଛେ ଖାଲି ପେଟେ ଭରି ଚାଲ, ଆର୍ ପିଲା ଛୁଆକେ ବି ନାଇଁ ଭାବନ୍, ମତେ ରାଗ୍ ଲାଗ୍ସି ହେଥିଲାଗି। ତ ଆମେ କାହାର୍ ଲାଗି ଜିଇଁସୁଁ କହ? ଆମେ କାହାର୍ ଲାଗି କରସୁଁ? ଆମେ କାହାର୍ ଲାଗି ସବୁ ଜିନିଷ୍? ମୁଇଁ ତ, ମୁଇଁ ନିଜେ ଖାଏଁ ନାଇଁ ଖାଏଁ, ମୁଇଁ ମୋର୍ ଛୁଆମାନଙ୍କର୍ ଲାଗି ଆଗ ରଖ୍ସି, ଆଗ କରସି ସବୁ ଜିନିଷ୍ ଏମାନଙ୍କର୍ ଲାଗି। ଇମନ୍କେ ହିଁ ନଜର୍ରେ ରଖିକରି ହିଁ ମୁଇଁ ସବୁ ଜିନିଷ୍ ବନାସି, ଯାହା ବି ବନାସି ବୋଲ ତ। ତ ବସ୍ ସେଟା ଥିଲା କଥା। ଆରୁ ଦେଖ, ମୁଇଁ ଖାଏସି ବେଲ୍କେ କିନି ମୁଇଁ ତାକର୍ ଭାଗ୍ ବି ରଖିଦେଇଥିସି। ମୁଇଁ ଆଗ ଖାଏସି, ମତଲବ୍ ହେଟା ତ ନାଇଁ ସେ ଯେ ମୁଇଁ ତାକର୍ ଭାଗ୍ ରଖି ନାଇଁ ଦିଏ, ମୁଇଁ ତାକର୍ ଭାଗ୍ ରଖିଦେଇଥିସି। ମୁଇଁ ସବକେ ଭାବସିଁ, ଲେକିନ୍ ସେମାନେ କିନି ଖାଲି ନିଜକେ ଭାବସନ୍। ତ ମତେ ବସ୍ ହେଟା ଭଲ୍ ନାଇଁ ଲାଗଲା, ତ ହେଥିର୍ ଲାଗି ନେଇକରି ଗରରେଜ୍ରେ ଭରି ଦେଇଥିନି। ତ ଇ ଯେନ୍ ଭିଡ଼ିଓରେ ନା କହୁଛେଁ, ଇଟା ବି ଯାଇକରି ଯେନ୍ ହେ ଆଡ଼େ ଯାଇଛନ୍ ବେଲ୍କେ କିନି ମୋର୍ ଭିଡ଼ିଓ ନାଇଁ ଦେଖବାର୍ ବୋଲଛନ୍, ଭିଡ଼ିଓ ଦେଖୁଛନ୍ ମୋର୍। ତ ବସ୍ ଇନ ଆମର୍ ବାବୁ ଇଟା ଆସିଥିଲେ, ଆରୁ ଇଟା ବେଲେ ଶାଗ୍ ଟିକେ ଦେଇଥିନି। ତ ତାପରେ ବସ୍ ମୋର୍ ଭିଡ଼ିଓଟା ବି ଏଣ୍ଡ କରସି ନା, ମତେ ବି ବହୁତ ନିଶତ ଲାଗୁଛେ। ଆରୁ ଭିଡ଼ିଓ ଭଏସ୍ ଓଭର୍ ଦେବାର୍ ଲାଗି ସିଆଡ଼େ ମୋର୍ ପିଲା ଖାଇ ଦେଇ କରି ବି ଥାଲିକେ ରଖି ଦେଇଯାଉଥିଲା। ତ ମୁଇଁ କହେଲି, "ଏ ଆନ୍ ଇଆଡ଼େ, ଅନସିଆ ଖାଇଦେବା, କାଁ ହେଲା ନଉଛୁ?" ବୋଲିକରି। ସେନ ଭାତ୍ ବି ଥିଲା, ଶାଗ୍ ବି ଥିଲା, ଜାନିଛ। ଯାହା ଗୁଟେ ହେଲେ ବି ଖାଲି ଫିକବାର୍ ଜାନୁଛୁ ତୁଇ ବେନି। ନି କରି ସେଟା ବି ଛୁଆ ସାଲେ ରଖିଦେମି ବୋଲିଥିଲା। ତ ହେତ୍କି ହିଁ ଥିଲା ଆଜିର ଭିଡିଓ ମୋର୍। ନା ଖରା କରୁଛେ, ନା ପାଏନ୍ ମାରୁଛେ, ଖାଲି ବାଦଲ କରିଛେ।